ଆଜି ଆମେ ଛତୁ ତରକାରୀ ରାନ୍ଧମା। ଚାଲ, ଛତୁକେ ଭଲକିରି ଧୁଇଦେମା। ତାକେ ହଳଦୀ ପାନିରେ ପକେମା ଆଉ ଭଲକିରି ଦୁଇ ଚାରି ଥର ଧୁଇମା। ଛତୁରେ ବେଶୀ ବାଲି ପଡ଼ିଥିସି, ସେଥିଲାଗି ଆମେ ଦୁଇ ଚାରି ଥର ତାକେ ଭଲକିରି ଧୁଇମା। ଧୁଇଲା ପରେ ପିଆଜ, ଅଦା, ରସୁଣ, ଟମାଟୋ, ଆଲୁ, ମେସିଙ୍ଗା ପତର, ମିର୍ଚା ସବୁକେ କାଟିକି ରଖ୍ମା। ଅଦା ରସୁଣକେ ବାଟିଦେମା। ଇଆଡ଼େ ଛତୁ ଆଲୁକେ ଭଲକିରି ଲାଲ ହେବା ତକ୍ ଭାଜମା। ଦେଖୁନ୍, ଛତୁ ଆଲୁ ଭଜା ଟିକେ ଲାଲ ହେଇଗଲାନ। ତାକେ ଛାଡ଼ି ଦେଇଥିମା କିଛି ଟାଇମ୍ ଲାଗି। ତେଲ, ଜିରା, ସୋରିଷ, ମସଲା ବଟା, ଟମାଟୋ, ଲଙ୍କା ଗୁଣ୍ଡ, ହଳଦୀ, ଲୁଣ ଦେଇକି ମସଲାକେ କଷମା। ମସଲା କଷି ଛତୁ ଆଲୁକେ ସେଥିରେ ପକେଇକି ମସଲାରେ କଷମା। କଷି ସାରିଲା ପରେ ପାଏନ୍ ଟିକେ ଗରମ କରିଥିମା। ଗରମ ପାଣିରେ ଛତୁକେ ପକେଇମା। ଦେଖୁନ୍, ଛତୁ ପକେଇକି ତାକେ ଟିକେ ଟାଇମ୍ ଫୁଟବାର୍ ଲାଗି ଛାଡ଼ିଦେମା। ଯେତ୍କି ଦରକାର ତମର କନସିଷ୍ଟେନ୍ସି, ସେତ୍କି ରଖ୍ମା। ଟିକେ ଭଲକିରି ଫୁଟଲା ପରେ ଦେଖୁନ୍, ସେଥିରୁ ତେଲ ବାହାରିଲାନ। ଏବେ ଛତୁ ତରକାରୀ ତୈୟାର ହେଇଗଲାନ। ଦେଖୁନ୍, ଆପଣଙ୍କର ହିସାବରେ କନସିଷ୍ଟେନ୍ସି ରଖିବେ। ଯଦି ପାଣି ଝୋଳ ଦରକାର, ଝୋଳ ରଖିବେ। ଶୁଖା ଶୁଖା ରଖିବେ। ପ୍ରିଫର କରିଥିଲି ଶୁଖା, ଏକ ଶୁଖା। ଦେଖୁନ୍, ଏମିତି ଥରେ ଛତୁ